ଯିବାଟା ହୋ, ସେଥିର୍ ଲାଗି ବୋଲି ଯିବାକେ ପଡୁଛେ। ଯଦି କାଣା କହେସନ୍ ଯେ ତମର ଜୀବନରେ ଏଇଟା ଦେଖିଛ ଯଦି କାଣା କହେସନ୍ ବୋଇଲେ କମେଣ୍ଟ କରେ। ବହୁତ ବଡ଼ ବଡ଼ ଆମ୍ ମାନେ ଅଛେ ଏଇଟା। ଆମର ଗଛେ ବହୁତ ଟି ଜାମ୍ ଫଳିଛେ ପୁରା, ତମେ ଦେଖ। ଆଜିକା ବର୍ଷା ହେଲେ ପାଗ୍ କିଛି ଏନ୍ତା ଅଛେ ହୋ, ଯେନ୍ଟା କି ମୁଇଁ ବୁଲି ଅଛେ ଆମର ଯେନ୍ଟା କି ଖୋଲା ଆଡ଼େ। ଯେନ୍ତା କି ମିନି ଗାର୍ଡେନ ଗୁଟେ ଅଛେ। ବହୁତ ସାରା ଆମ୍ ମାନେ ବି ଯେନ୍ଟା କି ଆମର ଗଛ ମାନକେ ଅଛେ ତାଲି ହୋ। ଆମର ଗଛ ମାନକେ ଅଛେ କି ନି କହି ନି ହୁଏ। ଆର୍ ଯେନ୍ଟା କି ଧାନ ବୁନଥିମି, ଯେନ୍ଟା କି ତମକୁ ଦେଖାଇ ବୋଲଥିମି, ତ ଆଜ୍ ଚାଲ ଦେଖାମି। ଧାନ କେତେ କେତେ ଡେଙ୍ଗ ଡେଙ୍ଗ ହେଇଛେ, ଯେନ୍ଟା କି ସେ ପଛଆଡ଼େ ଅଛେ, ଦେଖି ପାରୁଥିବ ସେ ଡୁଲି ମାନକେ। ଧାନ ବେଶୀ ବେଶୀ ଡେଙ୍ଗ ନି ହେବାର୍ ତାଲି ହୋ। ଠିକ୍ ଆଉ 10-15 ଦିନ ଗଲେ ସାଇଡ୍ ବିହିଡ଼ିବାରଟା କାଣା ଗୁଟେ ହେଇଯିବା ଧାନ। ଆଉ ଚାଲ ମିନି ଗାର୍ଡେନ ଟିକେ ଯିମା, ତାପରେ ତମକୁ ଧାନ ଦେଖେଇ ଯିମି। ଦେଖି ପାରବ କେଁ ଇ ଗଛକେ ତମେ ଦେଖି, ତମେ କହି ପାରବ କେଁ ଯେ ଇ ଗଛର କେନ୍ ଡେଇତି ଆମ୍ ଅଛେ, କାଣା ଅଛେ ବୋଲିକରି? ହେଁ ଭାଇ ମାନେ, କିଏ ବି ସୋର୍ ନି ପୋ, ଯେନ୍ତା ଯେନ୍ତା ଥାନେ ଆମ୍ ଅଛେ ଦେଖ। ହଁ ଦେଖ। ଆର୍ ଦେଖ, ଛୁଆ ଛୁଆ ଆମ୍ ନାଇଁ ସେ, ପୁରା ବହୁତ ବଡ଼ ବଡ଼ ଆମ୍ ମାନେ। ଦେଖ, ମୁଁ ଦେଖେଇ ଦଉଛେଁ। ବହୁତ ବଡ଼ ବଡ଼ ଆମ୍ ମାନେ ଅଛେ ଏଇଟା। ଲୋକମାନେ ଛୁଆ ଛୁଆ ଆମ୍ ଭାବସନ୍। ଆର୍ ଭାଇ, ସବୁ ଡାଲ ଭିତରେ ଏଖାନ ନୁକିଛେ ଦେଖ। ଯେତେ ବି ଆମ୍ ଅଛେ ଦେଖ ସବୁ। ଏନ୍ତା ଭିତରେ ଯଦି ଆମ୍ ରହିବା, ତମେ କେନ୍ ଆଡ଼େ ସୋର୍ ପାଇବ? କାଁ ଗୁଟେ ଇଟା ପଡ଼ିଛେ, କେନ୍ ଆଡ଼େ ଗଲା ସେଟା? ହେ ଦେଖ, ପାଚି କରି ଯେନ୍ଟା ପଡ଼ି ଯୁଛେ ଅଧା ଜାମ୍, ଜାମ୍ ବୋଲଛେ, ହଁ, ଆମ୍। ସରି, ମିଷ୍ଟେକ୍ ହେଇଗଲା। ଜାମ୍ ନି ସେ ଆମ୍। ବହୁତ ସାରା ଆମ୍ ମାନେ ଯେନ୍ଟା କି ଭିତର ଭିତର, ଦେଖ, ଭିତର ଭିତର ମାନକେ ଅଛେ। ତମେ ଦେଖ, କେନ୍ତା ଭିତର ମାନକେ ଅଛେ, ଦେଖ। ତମେ ଦେଖା ହେଲେ ପାଇବ କୁହ, ଏତେ ଭିତରେ ଯେନ୍ଟା କି ଆମ୍ ରହିଯାଉଛେ ବୋଇଲେ। ଇଟା ହଉଛେ ସେ ଗଛ, ତମକୁ ମୁଇଁ ଦେଖଉଛେଁ ଟିକେ। ସେ ଗଛ ଦେଖୁଛ କେଁ? ଏଡ଼େ ଗଛେ ମହା ଏତେ ଭିତରେ ଯେନ୍ଟା କି ଆମ୍ ମାନେ ନୁକି ନୁକି ରହିଯାଉଛେ, ତମେ ଯେନ୍ଟା କି ଦେଖା ନି ପାଉନ ସେ ଆମ୍କେ। ଏଟା ଯେନ୍ଟା କି ଯେନ୍ କଦଳୀ ଗଛ ଗୁଟେ ଆମେ ଜଗେଇଥିନୁ, ଏଥି ଗୁଟେ ଜଗେଇଥିନୁ, ଆର୍ ସେଥି ଗୁଟେ ଜଗେଇଥିନୁ, ଆର୍ ଫେର୍ ଆମେ ଇଆଡ଼େ ବି ଜଗେଇଥିନୁ, ହେଥି ଗୁଟେ ଦେଖ, ଛୋଟଟା ଗୁଟେ ଜଗେଇଛୁ ଦେଖ। ଆଉ ଏଇଟା ଯେନ୍ଟା କି କଦଳୀ ଗଛ ବଡ଼ ହେଇଗଲାନ ହୋ। ଆଉ ଇଆଡ଼େ ଦେଖ, ଜାମ୍ ମାନେ କେନ୍ତା ଫଲିଛେ ଦେଖ, ପୁରା ଏକ୍ସେସ୍ ଫଲିଛେ। ତମେ ଖାଇବ ବୋଇଲେ ଖେଇ ଆସ। ଆମର ଇ ଗଛେ ବହୁତ ଟି ଜାମ୍ ଫଲିଛେ ପୁରା, ତମେ ଦେଖ। ଗଛର ଯେନ୍ ଆଡ଼େ ଦେଖ, ତମକୁ ଜାମ୍, ଜାମ୍, ଖାଲି ଜାମ୍ ଦେଖାଯିବା। ଜୁଟେ ଦେ ତୁ ବୋଇଲେ ଖାଇତେ ଜୁଡ଼େ ଜାମ୍। ଜାମ୍ ନି, ଆମ୍ ବଲସି କେନ୍। ବହୁତ ଟି ଜାମ୍ ଅଛେ ହୋ। ତମେ କେବେ ଖେଇ ଆସ, ବହୁତ ଟି ଜାମ୍ ଅଛେ, ହେଲା। ଜୀବନରେ କାଣା କାଣା ଦେଖିଛ କାଁ? ଏଇଟା କାଣା କହେସନ୍ ଯେ? ତମର ଜୀବନରେ ଏଇଟା ଦେଖିଛ ଯଦି କାଣା କହେସନ୍ ବୋଇଲେ କମେଣ୍ଟ କରେ ହୋ। ଆମର ଆଡ଼େ ତ ଏଇଟା ପାଲଗୁଡା କହେସନ୍। ଏଇଟା ହଉଛି ଆମର ମୁନଗା ଗଛ। ତ ଚାଲ ଯିମା ଯେନ୍ ଧାନ ଦେଖି। ଏଇଟା କିଛି ଏନ୍ତା ପ୍ରକାର ଯେନ୍ଟା କି ଆଁକରି ଯାଇଛେ, ଯେନ୍ଟା କି ବହୁତ କମ୍ କମ୍ ଇତର ଆଡ଼େ ହେଇଥିବା, ଆଉ ବେଶୀ ନି ବୁନଥିର୍, ହେତର ଆଡ଼େ ହିଁ ବେଶୀ ହେଇଛେ। ଆଉ ଇ ଡୁଲିଟା ତମକୁ ମୁଇଁ ଦେଖଉଛେଁ, ଇ ଡୁଲିଟା ବି ବହୁତଟେ ହେଇଯାଇଛେ ପୁରା। ସାଇ ପତିକେ ବହୁତଟେ ଇ ଡୁଲିତି ଯେନ୍ଟା କି ଧାନ ହେଇଯାଇଛେ ହୋ, ଆଉ ଇ ଡୁଲିତି ମୁଇଁ ବୁନିଥିନି। ଅବଭିୟସଲି ବାତ ହେ। ଏଇଟା ଗୋଟେ ଦେଖ, ଆମର ଆମ୍ ଗଛ ଅଛି, ସେଇଟା ଗୋଟେ ମୁଇଁ ବୁନିଛେଁ। ତାର ପଛଆଡ଼େ ଡୁଲି ବନେଇ ଅଛି, ସେଇଟା ଦେଖ। ସେ ଡୁଲି ବି ଯେନ୍ଟା କି ହେଇଛେ କିଛି କିଛି, ଠିକ୍ ଅଛେ, ବହୁତ ଧାନ ହେଇଯାଇଛେ ଏଇ ଡୁଲି ମାନେ ବି, ତ ଖୁସି ଲାଗୁଛେ ହେଥିର୍ ଲାଗି। ଆଉ ଚାଲ ଏବେ ଯିମା ଆମେ ଘରକେ। ତ ଏଇ ଡୁଲିଟା ବି ଦେଖିଥିବ, ବହୁତ ଧାନ ହେଇଛେ, ଏଇ ଡୁଲି ବି ହେଇଛେ, ଡୁଲି ଟିକେ କମ୍ ହେଇଛେ ହୋ। ଆଉ ଏଇଟା ଯେନ୍ଟା କି ଆମ୍ ଗୁଟେ ମୁଇଁ ଧରିକି ଅଛି, ପାଚଲାଟା ପଡ଼ିଥିଲା। ଆଉ ଏଇଟା କି ମୁନଗା କହେସନ୍ ହୋ, ତମର ଆଡ଼େ, ଆମର ଆଡ଼େ ସଜନା ବି କହେସନ୍। ଦେଶୀ ମୁନଗା ଗଛ ସେନ ଅଛି, ଚାଲ ଦେଖାମି ଛୋଟଟା ଗୁଟେ। ଏଇଟା ଯେନ୍ଟା କି ମୁନଗା ପତା। ଆଉ ଛୋଟିଆ ନଡ଼ିଆ ଗଛଟେ ଅଛି, ଯେନ୍ଟା କି ଆମର ପାଖେ, ଆମର ଡୁଲିତି ହୋ, ଆମ ନଡ଼ିଆ ଗଛ ଏଟା। ଖତ ଗଦା ପାଖେ ଛୁଆ ମୁନଗା ଗଛ ଗୁଟେ ଅଛି ହୋ। ଆଉ ଏଇଟା ରୋଡର ସାମନେ, ଯେନ୍ଟା କି ଯାଉଛେ ନଦୀ ଆଡ଼େ, କାଁ କରବ, ବ୍ରିଜକେ ଟିକେ ଯିବାକେ ପଡ଼ବା। ଗାଁରେ ଟିକେ ଅଛୁ, ବ୍ରିଜ ଅଛି, ବ୍ରିଜକେ ଟିକେ ନେଇ ଗଲେ ହେବା କେ, ମନ ଭଲ୍ ନାଇଁ ଲାଗେ, ବ୍ରିଜ ଆଡ଼େ ଟିକେ ନେଇ ବୁଲି ଗଲେ। ଆଉ ଏଇନା ଦେଖ, ଯେନ୍ଟା କି ଆମର ଡୁଲି, ଯେନ୍ଟା କି ଇ ଡୁଲି ବୁନିଥିନୁ, ଯେନ୍ଟା କି ତମକୁ ଦେଖେଇ ବି ଥିଲି, ଦେଖ। ଏ ଡୁଲିଟା ବି ଧାନ ବି ଭଲ୍ ହେଇଗଲାନ। ଆଉ ଚାଲ ଯିମା ବ୍ରିଜକେ। ଏଇଟା ଆମର ଗାଁ ଭକୁଆ ମାନେ ଯେନ୍ଟା। ତ ଏଇଟା ଯେନ୍ଟା କି ଆମର ଗାଁ ଆମ୍ ଗଛେ ହୋ, ଛୁଆ ଦିନେ ଯେନ୍ଟା କି ବହୁତ ସାରା ଯେନ୍ଟା କି ଆମ୍ ଗଛ ମାନକେ ଯେନ୍ଟା କି ଆମ୍ ମାନେ ଫଳିଥିଲା, ତଲେ ପଡ଼େ, ଯେନ୍ଟା କି ଆମେ ବହୁତ ଖେଇଛୁ। ଏବେ ଯେନ୍ଟା କି ଏବେ ବି ପଡୁଛେ, ହେଲେ ଏବେ ତ ବେଶୀ ନି ଖାଇବାର ନା। ବଡ଼ ଥିଲେ ହେଲେ ଆର୍ କିଏ ଖେଇ ଆସି, ଫିର୍ ବି ଖେଇ ଆସୁ କେନ୍ ଦିନ ଗୁଟେ ଦୁଇଟା। ଆଉ ବହୁତ ଏବେ ଆମ୍ ଗଛ ଅଛି, ଏବେ କମ୍ ଅଛି, ଆଗଲି ବହୁତ ଥିଲା ଏଟା। ଯେନ୍ଟା କି ଆମର ଗାଁ ଆମ୍ ବୁରେ, ଯେନ୍ଟା କି ଶିବ ମନ୍ଦିର ପାଖେ ହିଁ ଅଛି। ତମକୁ ମନ୍ଦିର ଆଜି ଦେଖାଇ ବୋଲୁଥିଲି, ଦେଖେଇଦେମି, ଟେନସନ୍ ନାଇଁ ନିଅ। ହର ହର ମହାଦେବ। ଚାଲ, ତମକୁ ଦେଖାମି ଫ୍ରିଜର କିଛି ସିନ୍, ତାପରେ ଆମେ ଆମା ମନ୍ଦିର ଆଡ଼େ। ଏଇଟା ଯେନ୍ଟା କି ଆମର ଗାଁ ଆମ୍ ଗଛ ଦେଖେଇଦେମି। ଆଉ ବହୁତ ଜିନିଷ ଦେଖାମି, ଆଉ କେନ୍ କେନ୍ ବୁଲି ଗଲେ ବି ଦେଖାମି। ତମେ ହେନ୍ତା ଲାଇକ୍, ସବସ୍କ୍ରାଇବ୍ କରୁ ଦେଖ। ଏଇଟା ବ୍ରିଜ ପାଖେ ପହଞ୍ଚି ଗଲି ନା ହୋ, ଇନା ଦେଖି ପାରୁଥିବ ଗୁଟେ ଗାଡ଼ି ଗୁଟେ କେନ୍ତା ମସ୍ତ ହିସାବେ ଆସୁଛେ। ନଦୀର କିଛି ଏନ୍ତା ଦୃଶ୍ୟ ହେ, ଯେନ୍ଟା କି ଆଫ୍ଟର ବର୍ଷା ହେଲା ପରେ, ଆଉ ଇନ ବହୁତ ସାରା ଯେନ୍ଟା କି ପବନ ଉଷାଇଲେ ମଜା ଲାଗିଯାଏସି ପୁରା। ଇଆଡ଼େ ଦେଖ ନଦୀ, ଯେନ୍ଟା କି ଆମର ଉତେଇ ନଦୀ। ଆଉ ଇ ନଦୀ ଯାଇକି ଡାଇରେକ୍ଟ ବେଲଖଣ୍ଡି ଥି ମିଶସି। କିଏ କିଏ ଜାନଛ କେଁ? ଜାନଛ ବୋଲେ କମେଣ୍ଟ କର। ଇ ନଦୀ ଯେନ୍ଟା କି ଡାଇରେକ୍ଟ ଯାଇକରି ବେଲଖଣ୍ଡି ଥି ମିଶସି। ଇଟା ହଉଛେ ଯେନ୍ଟା କି ଆମର ବ୍ରିଜ, ଆଉ କେତେ ବଡ଼ କିଏ ଜାନେ। ଏଥିରେ ବହୁତ ମଜା ଲାଗୁଛେ ହୋ, କାହିଁକି ନା ଥଣ୍ଡା ଥଣ୍ଡା ପବନ ମାନେ ହଉଛେ, ନଦୀର ପାନି ଟିକେ ଦେଖବାକେ ମିଲୁଛେ। ଚହଲ ଚହଲ ଚିରେ ମାନେ ଟିକେ ଟିକେ ରଡୁଛନ୍ ବୋଲେ ଆଉ ଟିକେ ମଜା ଲାଗୁଛେ ଯେ ନାଇଁ, ବହୁତ ଭଲ ଲାଗୁଛେ। ପାନି ଟିକେ ଟିକେ ଆଇଲାନ ଫିର ବି, ସେଥିର୍ ଲାଗି ବୋଲେ ଆଉ ଟିକେ ଭଲ ଲାଗୁଛେ। ବାଦଲ ଗାଛେ ଏନ୍ତା ସିନ୍ କିଛି ଅଛେ ଯେନ୍ଟା କି ବାଦଲ ଲାଗି ବି ଆହୁରି ଟିକେ ଭଲ୍ ଦିଶୁଛେ, ସୁନ୍ଦର ଦିଶୁଛେ। ସିଆଡ଼େ ଯେନ୍ଟା କି ଆମର ନୀଳଗିରି ଗଛ ମାନେ ଯେନ୍ଟା କି ଅଛେ, ଆମରଟା ନିଶୁ ଯୋଗେଇଛନ୍ ସିଆଡ଼େ ଆଠ ମାନକେ। ଆମରଟା ସିଆଡ଼େ ଯେନ୍ଟା କି ଚାଷ କରାହେବା, କାନ୍ଦୁଲ ଚାଷ। ଚଲ, ତୁମକୁ ଚାଷ ଦେଖାମି। ଚଲ, ଭିଡ଼ିଓରେ ବନି ରହ, ଲାଇକ୍, ସେୟାର, ସବସ୍କ୍ରାଇବ୍ ମାନେ ମନେ ମନେ କର ମାନେ, ମଜା ଲାଗବାର ଅଛି। ତ ଏଇଟା ଯେନ୍ଟା କି ବ୍ରିଜ ଆଡ଼େ ବୁଲି ଯାଇଥିଲି, ଆଉ ବ୍ରିଜ ଯୋଉ ସେନ କାହିଁ ବହୁତ ମଜା ଲାଗିଯାଇଛେ। ଆଉ ଟିକେ ଗଲେ ବର୍ଷା ହେଇଗଲା ବେଲେ ହାଲତ ଖରାପ ହେଇଯିବା। ତ ଏଇଟା ଦେଖ, କିଛି ଏନ୍ତା ଦୃଶ୍ୟ ଅଛି ଯେନ୍ଟା କି ମଜା ଲାଗିଯାଇଛେ ବ୍ରିଜ ଥି ବୁଲବାର ଲାଗି। ଆଉ ବ୍ରିଜ ରେ ବହୁତ ଲୋକ୍ ନି ଆବାର୍, ତାଇଲେ ରହିଥିତି ବି। ଆଉ ବର୍ଷା ବର୍ଷି ହେଲେ ଭିଜି ଯିବାଟା ହୋ, ସେଥିର୍ ଲାଗି ବୋଲି ଯିବାକେ ପଡୁଛେ। ଯଦି ଫେର୍ ଘାଏ ରାତି ବୁଲି ଆନି ବୋଲେ ଦେଖାମି, କିଛି ଟେନସନ୍ ନାଇଁ, ମାର ତମେ ପଡ। ଏଇଟା ଯେନ୍ଟା କି ଖଜୁର ପକା ଯେନ୍ଟା କି ଏବେ କୁଟି ସାରିନ। ହଁ, ଆମେ ଖାଇଯିମୁ ଗଛେ ନା। ଭୋକୁଆ ଲୋକ ଏନ୍ତା ତିନିଟା ବୁଲି ଯାଇଛେ, କେନା ସର୍ ନାଇଁ ପଡୁଛେ ଏଇଟା। ଦେଖ, ଇଆଡ଼େ ଯେନ୍ଟା କି ଚାଷ କରବାର୍ ଲାଗି ରେଡି କରି ସାରଲେନ ଜମି ମାନେ, ଡୁଲି ମାନେ। ଆଉ ଏଇ ଜାଗାରେ ଯେନ୍ଟା ଚିଙ୍ଗରି ଚାଷ କରମୁ ବୋଲେ ଏଟା ଆନଛନ୍ ଯେ କରବେ ସେଦିନ ଦେଖେଇ ଆମେ ତମକୁ। ବୁଲି ଯାଇଛୁ, ଦେଖୁଛ, ଚିଙ୍ଗରି ଚାଷ କରବାର୍ ଲାଗି ପାଏନ୍ ଫୁଲ୍ ଫୁଲ୍ କରିଦେଇଛନ୍, ନହେଲେ ଚାଷ କେବେ କରବି ଆସ୍ ନାଇନ।